ଜୟ ଜଗନ୍ନାଥ, ଜୟ ମା ସମଲେଇ, ସମକୁ ମୋର ଜୁହାର। ଆଉ ଟ୍ରାକ୍ଟର ବ୍ଲଗ୍ସ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ ରେ ଫେର୍ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓ ନେଇକରି ଆସିଛେଁ ଆପଣଙ୍କର ଲାଗି। ଆଉ ଆଜି ସିଙ୍ଗଲ ପିସ୍ ଆପଣଙ୍କୁ ଟ୍ରାକ୍ଟରଟେ ଦେଖାମୁ, ଯେନ୍ଟା କି ଓନର ଠାନୁ, ଡାଇରେକ୍ଟ ମାଲିକ ଠାନୁ ଆପଣ ପରଚେସ୍ କରିପାରବେ। ତ ଚାଲୁନ୍ ଜାନମା, ଏଇ ଗାଡ଼ିର ଡିଟେଲରେ ଜାନମା, ଆଉ କେତେ ରେଟ୍ ପଡୁଛେ, କାଣା ଯେ ଟୋଟାଲ ସବୁ କିଛି ଜାନମା। ତାର ଫାର୍ଷ୍ଟ କଣ୍ଡିସନ୍ ଦେଖିଦଉନ୍, କେନ୍ତା କଣ୍ଡିସନ୍ ଅଛେ, ଆଉ ତାପରେ ଡିଟେଲ ଜାନମା, ଏତାର ଡକୁମେଣ୍ଟ କାଣା କାଣା ରହବା ଆଉ ଏଥିରେ କାଣା ପ୍ରାଇସ୍ ରହବା। ଫାର୍ଷ୍ଟ ଦେଖୁନ୍, ଏକ ଚକା କେନ୍ତା କଣ୍ଡିସନ୍ ଅଛେ ଦେଖୁନ୍, ଆଉ ଇଞ୍ଜିନ୍ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍। ସବୁ କିଛି କଣ୍ଡିସନ୍ ଆପଣ ଦେଖିପାରୁଥିବେ ନିଜେ। ଦେଖୁନ୍, ପୁରା କେନ୍ତା କଣ୍ଡିସନ୍ ଅଛେ। ଗିୟରବକ୍ସ କେନ୍ତା କଣ୍ଡିସନ୍ ଅଛେ ଦେଖୁନ୍। ପୁରା ଟୋଟାଲ କିଛି ଅଏଲ୍ ଫଏଲ୍ ଇଆଡ଼େ ଲିକେଜ୍ ବି ନାଇଁ ହେବାର୍ ତଲ୍ ଏବେ ତକ୍। ଆଉ ମହିନ୍ଦ୍ରା 265 DI DLX ଦେଖିପାରୁଥିବେ, ବ୍ରହ୍ମପୁତ୍ର ଗାଡ଼ି। ଆଉ କେତେ ମଡେଲ୍ କାଣା ଯେ ସବୁ କିଛି ଜାନମା। ତ ଫାର୍ଷ୍ଟ ଇତାର କଣ୍ଡିସନ୍ ଦେଖିଦଉନ୍ କେନ୍ତା ଅଛି ଯେ। ଆଉ ପଛାଡ଼ୁ ଗୁଟେ ଏନ୍ତା ଲୁକ୍ସ ଆସୁଛେ, ଦେଖୁନ୍, ପଛାଡ଼ୁ ଏନ୍ତା ଗୁଟେ ଲୁକ୍ସ ଆସୁଛେ, ଦେଖିପାରୁଥିବେ ବାର ଫାର କେନ୍ତା ଅଛେ। ଆଉ ଗାଡ଼ି ଯେନ୍ତା କଣ୍ଡିସନରେ ଅଛେ, ଆପଣ ସେନ୍ତା କଣ୍ଡିସନରେ ଏଖା ନେବେ ଗାଡ଼ି। ଆଉ ଦେଖୁନ୍ ଟାୟାର କେନ୍ତା ଅଛେ, ଟାୟାର ପାଖାପାଖି ବହୁତ ବଢ଼ିଆ ଟାୟାର ଅଛେ। ଆଉ ଦେଖୁନ୍, ଟ୍ରଲି ଲାଗି ବେଷ୍ଟ ରହବା ଏ ଗାଡ଼ି, ଆଉ ଟ୍ରଲି ଚଲାବାର୍ ଲାଗି ବହୁତ ବଢ଼ିଆ ରହବା ଗାଡ଼ି। ଦେଖୁନ୍, ଆଗ ଟାୟାର କେନ୍ତା ଅଛେ ଦେଖୁନ୍, ପୁରା ଟପ୍ କଣ୍ଡିସନରେ, ରନିଂ କଣ୍ଡିସନରେ ଅଛେ ପୁରା, ଆଉ ପୁରା ଟୋଟାଲ ଓକେ ଅଛେ ଗାଡ଼ି, ପୁରା ସିଧା ରନିଂ କଣ୍ଡିସନରେ ଅଛେ ପୁରା। ଆଉ ଆପଣ ନେଇକରି ସିଧା ଗାଡ଼ି ଡାଇରେକ୍ଟ ଚଲାବେ ଗାଡ଼ି, ଡାଇରେକ୍ଟ ଇଟା ଆପଣ ଓନର ଠାନୁ ରିସିଭ୍ କରିପାରବେ ଗାଡ଼ି। ଆଉ ଅଧିକା କିଛି ଜାନବାର୍ ଲାଗି ସ୍କ୍ରିନ୍ରେ ଫ୍ଲାସ୍ ହଉଛେ ନମ୍ବରରେ ଆପଣ କଣ୍ଟାକ୍ଟ ବି କରିପାରବେ। ତ ଇତାର ରେଟ୍ ବିଷୟରେ ଜାନମା, ଆଉ ଗାଡ଼ି ରେଟ୍ କେତେ ପଡୁଛେ, ଆଉ କେନ୍ ଇୟରର ଗାଡ଼ି, ଆଉ କାଣା ଅଛି, ଆଉ ରେଟ୍ କାଣା, ଆଜ୍ଞାଙ୍କର ସହ କଥା ହେଲେ କାଣା ରେଟ୍ କମି ପାରବା ଆଜ୍ଞା। ତ ଦେଖୁନ୍, ମହିନ୍ଦ୍ରା 265 DI ଏ, ଆଉ 39 HPର ଗାଡ଼ି ଏ। ଦେଖୁନ୍, ମଡେଲ୍ ଇତାର 2012 ମଡେଲ୍ ଏ, ଆଉ ଡକୁମେଣ୍ଟ ସବୁ କମ୍ପ୍ଲିଟ୍ ଅଛେ, ଆଉ କେତେଟା ଡକୁମେଣ୍ଟ ବାକି ଟିକେ କମ୍ପ୍ଲିଟ୍ ନାଇନ, ଆଉ ବାକି ସବୁ ମେନ୍ ମେନ୍ ଡକୁମେଣ୍ଟ ମାନେ କମ୍ପ୍ଲିଟ୍ ଅଛେ। ଆଉ କଣ୍ଡିସନ୍ ଆପଣ ଯେନ୍ତା ଅଛେ ସେନ୍ତା କଣ୍ଡିସନ୍ ନେଇକରି ଯିବେ। ପ୍ରାଇସ୍ ଇତାର 2 ଲକ୍ଷ ପଡ଼ିଯିବା ଖାଲି ଇଞ୍ଜିନ୍। ତ ଆପଣ 2 ଲକ୍ଷରେ ପୁରା ରନିଂ କଣ୍ଡିସନ୍ର ଗୁଟେ ଗାଡ଼ିଟେ ନେଇପାରବେ, ଦେଖିପାରୁଥିବେ। ତ ପ୍ରାଇସ୍ ଇତାର 2 ଲକ୍ଷ ପଲେଇ ଆସବା, ଆଉ ନେଗୋସିଏବଲ୍, ଫୋନ୍ କଲେ ଆପଣଙ୍କୁ ରେଟ୍ କମ୍ ବି ହେଇପାରବା। ଦେଖୁନ୍, କଣ୍ଡିସନ୍ ଗାଡ଼ିର କେନ୍ତା ଅଛେ ଦେଖୁନ୍। ତ ଆଉ ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ ଆଉ ବେଲ୍ ଘଣ୍ଟିକେ ବଜାବାର୍ ନାଇଁ ଭୁଲବେ। ତ ରହୁଛୁଁ, ଧନ୍ୟବାଦ। ଆଉ ଏନ୍ତା ନୂଆ ଭିଡ଼ିଓ ଦେଖବାର୍ ଲାଗି ତ ରହୁଛୁଁ, ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ମା ସମଲେଇ।